ଦେଖ ଫ୍ରେଣ୍ଡସ୍, ବାବୁ ହେଇଗଲା ରେଡି ସ୍କୁଲ ଯିବାର୍ ଲାଗି ଏବେ। ଥଣ୍ଡା ତ ବହୁତ ଲାଗୁଛେ, ତାକେ ଇଚ୍ଛା ନାଇଁ ହେବାର୍, କିନ୍ତୁ ସ୍କୁଲ ଯିବାର୍ କେ ତ ପଡ଼ବା। ଦେଖ, ସେ ରେଡି ହେଇଗଲା ପୁରା। ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। Welcome to my YouTube channel ଅଭିପ୍ସା ଲାଇଫଷ୍ଟାଇଲ୍‌ରେ। ଆଜି ହଉଛେ ମଣ୍ଡେ, ଆଉ ଏ ଘରର୍ କାମ ତ ସବୁ ସରଲାନ, ଆଉ ଏଇଟା ପୂଜା ବି ସାରିଲିନ ମୁଇଁ। ବାବୁ ଯାଇଛେ ସ୍କୁଲ, ଭାତ ଟିକେ ଖାଲି ମୁଇଁ ବସେଇଛେଁ, ଆଉ ତରକାରୀ ଶାଗ ସବୁ ସକାଳୁ ମୁଇଁ କରିସାରିଲିନ। ଠିକ୍ ଅଛେ ଫ୍ରେଣ୍ଡ, ଆସୁନ୍ କାଣା କାଣା ହଉଛେ ଦେଖମା। ଏଇଟା ସବୁ ମାଜିଥିଲା ବାସନ ସବୁ ଟିକେ ରଖି ଦଉଛେଁ। ଆଉ ତାରପରେ ଭାତ ବସାମା। ବ୍ରେକଫାଷ୍ଟ ବି ସରି ସାରିଥିଲାନ। ସକାଳ ବେଲଟା ତ ନାଇଁ କହୁନ୍ ଯେନ୍ତା ହରବର ଯେ ପୁରା। ବାବୁ ବି ଗଲାନ ସ୍କୁଲ। ତାପରେ ଦେଖ, ବାସନ ଟିକେ ପଡ଼ିଥିଲା, ମୁଇଁ ଟିକେ ମାଜି ଦଉଛେଁ ଫେର୍। ମାଜି ସାରମା, ତାରପରେ ଭାତ ଟିକେ ବସାମି। ମାଜି ଦଉଛେଁ ଏଇଟା ଏବେ। ସଫା କରି ଦଉଛେଁ ଟିକେ। ତାରପରେ ବୋତଲ ମାନକେ ପାଣି ଭରିଦେମି ଟିକେ। ସବୁ ବୋତଲରେ ପାଣି ଭରିଦେମି। ଦେଖ, ପାଣି ମାନେ ଭରି ଦଉଛେଁ ବୋତଲ ମାନକେ। ବାବୁ ନାଇଁ ଥିଲା ଟାଇମ୍‌ରେ ହିଁ ଜଲ୍ଦି ଜଲ୍ଦି କାମ୍ କରବାର୍‌କେ ପଡ଼୍ସି, ଆସ୍ଲେ ସେ ଫେର୍ ଆଉ କାମ୍ କରି ନାଇଁ ଦିଏ ମତେ। ତାର୍ କାମରେ ଲାଗବାର୍‌କେ ପଡ଼୍ସି। ଦେଖ, ଏବେ ଇଟା ଭାତ ବସାବାର୍ ଲାଗି ପାଣି ଆଣୁଥିଲି ହେନୁ। ଏକ୍ୱାଗାର୍ଡ଼ର ପାଣିରେ ଭାତ ନାଇଁ ବସାଲେ ବିଲକୁଲ ବି ଇନର୍ ପାଣିର ଭାତ ଭଲ୍ ନାଇଁ ଲାଗବାର୍। ସେଥିର୍ଲାଗି ଏକ୍ୱାଗାର୍ଡ଼ର ପାଣି ହିଁ ମୁଇଁ ଭାତ ଲାଗି ୟୁଜ୍ କରସି। ରନ୍ଧାରେ ସବୁଥିରେ ମୁଇଁ ଏକ୍ୱାଗାର୍ଡ଼ର ପାଣି ହିଁ ୟୁଜ୍ କରସି। ଦେଖ, ପାଣି ବସେଇଦେଲି। ତାରପରେ ଦେଖ, ଚାଉଳ ଧୋଇଦେମା। ଚାଉଳ ଧୋଇ ସାରିଲା ବସେଇଦେମା ଏଇଟା ଭାତ। ଫ୍ରେଣ୍ଡସ୍, ମୁଇଁ ଯାଉଛେଁ ଏବେ ବାବୁକେ ଆନମି ସ୍କୁଲରୁ, ଆସଲେ ଫେର୍ କଥା ହେମା। ବାବୁ ଆସିଗଲା ଏଇଟା ସ୍କୁଲରୁ ଏବେ। ଏବେ ଦେଖ, ସେ ଟିକେ ଗୁର୍ସ ଟିକେ ପିଉଛେ। ଗୁର୍ସ ଟିକେ ଏଇଟା ପିଉଛେ ଟିକେ। ବାବୁ ଏଇଟା ଏବେ ଆସଲା ସ୍କୁଲରୁ, ତାକେ ଆନିକରି ଆସଲି। ଆଉ ଏଇଟା ଟିକେ ସେ ରେଷ୍ଟ ନଉଛେ ଆସିକରି, ଟିକେ ରେଷ୍ଟ ନଉଛେ ଆସିକି। ହାଏ କହିଦେ ବାବୁ। ହାଏ। ହାଏ ଫ୍ରେଣ୍ଡସ୍ କହିଦେ। ଏଇଟା ଖୁଲି କରି କହିଦେ। ହାଏ ଫ୍ରେଣ୍ଡସ୍। ମୁଇଁ ସ୍କୁଲରୁ ଆସଲି କହିଦେ। ସ୍କୁଲରୁ ଆସଲି। ଓକେ। ଠିକ୍ ଅଛେ, ଚାଲୁନ୍ ଦେଖମା ଭାତଟା, ଭାତ ବସେଇଥିଲି। ଏବେ ଦେଖ, ଭାତଟା ଟିକେ ଫୁଟୁଛେ, ନୁହେଁ ହୁଏ, ପୁରା ନୁହେଁ ହୁଏ। ତାପରେ ଦେଖ, ବାବୁ ଏଇଟା ଏବେ ଟିକେ ଦେଖୁଛେ। ତାରପରେ ଦେଖ, ଏଇଟା ଗୋଟେ ପାଗ ବନେଇଥିଲି ମୁଇଁ ଆଜି। ଟମାଟୋ, ଭେଣ୍ଡି, ପୋଟଲକେ ପୁଡ଼େଇ ଦେଇଥିଲି। ଚଟକା ବନେଇଥିଲି ତାର୍ ଏବେ। ଚଟକା ବନେଇଥିଲି ଆଜି। ତାରପରେ ହେଇସାରିଲା ପରେ ଗୋଟେ ବାଉଲରେ କାଢ଼ିଦେଲି ତାକେ। କାଢ଼ିଦେଲି। ତାପରେ କିଛି ଧନିଆ ପତ୍ର ଦେଇଦେଲି। ତାପରେ କଞ୍ଚା ଲଙ୍କାଟେ ଦେଇଦେଲି। ରସୁଣ କିଛି ଛଡ଼େଇକି ରଖିଥିଲି, ଦେଇଦେଲି। ତାପରେ ଦେଖୁନ୍, ଲୁଣ ପକେଇଦେଲି ସେଥି। ଏଟା ସମସ୍ତଙ୍କୁ ଭଲ୍ ଲାଗ୍ସି ଜାନିଛେଁ। ଗରମ୍ ଅଛେ, ଚଟକି ନାଇଁ ହେବାର୍। ଧୀରେ ଧୀରେ କରି ଚଟକିମା ତାକେ। ଦେଖ, ଏଟା ଚଟକି ଦଉଛେଁ ଏବେ ଭଲସେ। ଟିକେ ଥଣ୍ଡା ହେଲାନ। ଭଲସେ ଚଟକି ଦେଲି ଏଟା। ତାପରେ ଦେଖୁନ୍, ଏଇଟା ଆମର୍ ହେଇଗଲା ରେଡି। କେନ୍ତା ହେଇଛେ ଯେ କହେବେ, ସମସ୍ତଙ୍କୁ ତ ଏଇଟା ପସନ୍ଦ ଲାଗିଥିବା। ଠିକ୍ ଅଛେ ଫ୍ରେଣ୍ଡସ୍, ପ୍ଲିଜ୍ ଚ୍ୟାନେଲ୍କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଟେ କରିଦେବେ। ଆଉ ଦେଖ, ଏଇଟା ହେଇଗଲା ଆମର୍ ରେଡି। ଠିକ୍ ଅଛି, ରହିଲି, ଜୟ ଜଗନ୍ନାଥ।